ହଁ। ଇହାଦେ ସୋର୍ ଲାଗଲା ଗୋ। ସୋର୍ ଲାଗଲା। ଯେ ଶୁନ ତ। ହଁ। ଜଲଦି କିନା ଉସରେ କରି ଭଟାକେ ଆସ, କାମଟେ ଅଛି। ଏ, କାଁ କରୁ? ଜଲଦି କିନା ଉସରେ କରି ଭଟାକେ ଆସ। ହେ, ବାହାରକେ ତ ଏଇଛେ ରେ ବେଡ଼ି। ବାହାରକେ ନି ବଲବା ତ, ଭଟାକେ ଆସ। ହେ, ତୁମର ଲାଟ୍ରିନ୍ ଭିତରୁ ବାହାରକେ ଆସ। ଇହାଛିନି ତ ଢୁକିଛେ, ଆଏଲି କି କେତେ ଖାଇବାର୍ କେ ଦେଇଦେଲେ, ଆଜକା ଇଟା କାଣା କି ରଣା। ହେ ଗୋ, ତମକେ ତ ମୁଇଁ ମନା କରିଥିଲି ନି ଖାଅ ବୋଲି, କାହାଲେ ଖେଇ ଦେଇଛ? ସେ ଧପ୍ ଧପ୍ ମିଠା ଗୁଡ଼ା ଦେଇ ଦେଇଥିଲେ। ହଁ। ହେଟା ଖେଇ ଦେଇକି ପେଟ୍ କେନ୍ତା ହେଲା କି? ହଁ, ସେ ଏଡ଼େ ଏଡ଼େ ଅଙ୍ଗୁର ବଲ। ଓ। ଇଏ ମା, ହେନ୍ତା କରୁଛି କେ? ହଁ। ଜଲଦି ବାହାର କିନା ଆସ। ହଁ, ଠିକ୍ ଅଛେ, ଯାଉଛେ। ଜଲଦି ଆସ ମା। ହଁ, ହେଟା ଟାକି ଥା। ହଁ, ଏନ ଅଛେ। ଭାଗ, ଭାଗ, ଭାଗ। ଏ ବୁଢ଼ୀ। ହଁ। ଗନ୍ଧତେ। ହଁ, ଗନ୍ଧତେ ଗୋ ବୁଢ଼ା, ଜାନିଛ ରହି ନି ହେବାନି। କେନ୍ତା ଲେସୁନ୍ ଲେସୁନ୍ ଗନ୍ଧତେ। ହଁ, ହେନ୍ତା ଗନ୍ଧୁଛେ ଗୋ। ହଁ, ଠିକ୍ ଅଛେ। ଏ ବୁଢ଼ୀ। ହଁ। ନିତ୍ୟକର୍ମ ସରିଗଲା। ହଁ। ହେଲେ କ୍ୟା କରବୁ ଗା ବୁଢ଼ୀ? କେନ୍ତା ହେଲା? ଢୁକଲା ବେଲକେ ଢୁକି ଯାଇଛେ। ହଁ। ନିତ୍ୟକର୍ମ ତ ସରିଗଲା ନ। ହଁ। ହେଲେ ଦେଖୁଛେ ଯେ ଲାଟ୍ରିନ୍ ଭିତରେ ଟିକେ ପାଏନ୍ ନି ନ। ହେଁ? ପାଏନ୍ ନି ନ। ଇ ବାବା, ମୁଇଁ ତ ବି ପାଏନ୍ ନି ନ। କେନ୍ ଗଲା ସେଟା? ଟ୍ୟାଙ୍କ୍ କେ ଅଡ଼େଇ ଦେଲେ କି ଭର କରି କରି ହେଲା ରେ ବୁଢ଼ୀ। ଇଏ ବା, ପାଏନ୍ କେତେ ଲମ୍ବ ବେ? ହଁ? କେନୁ ଆନବେ ଆରେ ପାଏନ୍? କେନୁ ଆନବେ ଆରେ ପାଏନ୍ କହ ତ ପହେଲା? କେନ୍ତା କରି ବାହାରମି? କେନ୍ତା କରି ବାହାରଛୁ? ହଁ? ଦେଖ ତ ଗୋ ବୁଢ଼ା, ଇହାଦେ ପରେ ପାଏନ୍ ଟିକେ ନି ନ। ହଁ? ଲାଇନ୍ ବି ଠିକ୍ ବୋଲେ ପଳେଇ ଯାଇଛେ। ହଁ? ଲାଟ୍ରିନ୍ ଗୁଟେ ଅଛି, ଆଡଜଷ୍ଟ କରିଦିଅ ନିଜେ ଗୋ। ମୁଇଁ କାଣା ଛୁଆ କି ପିଲା ଯେ ଲାଟ୍ରିନ୍ ନ ପୁଛି ହେମି ରେ ବେଟି? ହେ, ଛୁଆ ପିଲା ହେଲା ନା ପୁଛି ହେସନ୍, ଆଗ ପୁଛି ନି ହଉତେ ତୁମେ ଫେର୍? ଆଘ ସେଟା ଛୁଆ ଥିଲି, ଇହାଦେ ବୁଢ଼ା ହେଲି ନ। ଯେ ଶୁନ ତ, ହଁ? ଏଜେ ଆଡଜଷ୍ଟ କରିଦିଥବୁ। ବଲେ ଜାଲ କାଢୁଛି ରେ। ହଁ, ଦେଖ। ତୋର ମା ଘନ ନି କହେବୁ? ନି କହେ ଗୋ, ତୁମେ ବୋଲେ ମୋର ଗୁଟେ ବୋଲି ବୁଢ଼ା ଗୋ। ଆର୍ ହେଆଡ଼େ କାହାକେ ସେ I love you କହୁଥିଲୁ ରେ? ହେଟା ମତେ ମୋର ଦିଅରକେ କହୁଥିଲି ଗୋ। I miss you, କେନ୍ତା ସିଉ କହୁଥିଲୁ ରେ? ହଁ। ହଁ, ଠିକ୍ ଅଛେ, ଉସରେ କରି ଯାଉଛେ। ହଁ, ଜଲଦି ଆସ। खुलना